ଜୟ ମା ସମଲେଇ, ଜୁହାର ସାଙ୍ଗମାନେ, ମୁଇଁ ରୁବି। ମୁଇଁ ଆଜି ବନାବାକେ ଯାଉଛେଁ କ୍ରିସ୍ପି ଏଗ୍ ପକୋଡ଼ା। ଆଉ ଏଥିର୍ଲାଗି ମୁଇଁ ନେଇଯାଇଛେଁ ଅଧା କେଜି ବେସନ୍, ଧନିଆ ପତ୍ର, ମିର୍ସିଙ୍ଗା ପତ୍ର, ମିର୍ଚା କଞ୍ଚାଟା, ଆଉ ପିଆଜ୍ ନେଇଛେଁ ପାଞ୍ଚଟା। ପହଲା ଗୁଟେ ଜାଗାରେ ମୁଇଁ ବଡ଼୍ ଜାଗାଟାକେ କାଢ଼ିଦେମି ବେସନ୍କେ। ଇଟା ଗୁଟେ ଗିନାରେ ମାପିକିରି ନେଇଛେଁ, ମୁଇଁ ଚାର୍ ଗିନା ନେଇଛେଁ। ଦେଖୁନ୍, ଏଗ୍ ପକୋଡ଼ା ସମସ୍ତଙ୍କୁ ଭଲ୍ ଲାଗ୍ସି, ଯେନ୍ମାନେ ନନଭେଜ୍ ଖାଏସନ୍, ଛୁଆମାନଙ୍କୁ ବି ଭଲ୍ ଲାଗ୍ସି ଆଉ ବଡ଼୍ ଲୋକଙ୍କୁ ବି ଭଲ୍ ଲାଗ୍ସି। ଏଇଟା ଆମେ ଇଭିନିଂର ସ୍ନାକ୍ସରେ ବନାଲେ ବେଶୀ ଭଲ୍ ଲାଗ୍ବା। ତାର୍ ଉପରେ ମୁଇଁ ଦେଇଦେମି ଧନିଆ ଗୁଣ୍ଡ 1 ଚାମଚ, ହଲ୍‌ଦି ଗୁଣ୍ଡ ଅଧା ଚାମଚ, ଆଉ ନେଇଛେଁ ମିର୍ଚା ଗୁଣ୍ଡ 1 ଚାମଚ, ନିଜ ଟେଷ୍ଟ ଅନୁସାରେ ଦେବେ ମିର୍ଚାଟା। ଆଉ ଜିରା ପାଉଡର ନେଇଛେଁ ଅଧା ଚାମଚ, ଆଉ ଜିଞ୍ଜର ଗାର୍ଲିକର ପେଷ୍ଟ ନେଇଛେଁ 1 ବଡ଼୍ ଚାମଚ। ଆଉ ଏଥିରେ ମୁଇଁ ଦେଇଛେଁ ଲୁଣ, ନିଜର ସ୍ୱାଦ୍ ହିସାବରେ ଦେବେ, ମୁଇଁ ଦେଇଛେଁ 2 ଚାମଚ। ତାପରେ ତାର୍ ଉପରେ ମୁଇଁ ସେ ଧନିଆ, ମିର୍ସିଙ୍ଗା ପତ୍ର, ମିର୍ଚା, ପିଆଜ୍ ସବୁ କାଟିକି ରଖିଦେଇଥିଲି, ତାର୍ ଉପରେ ଦେଇଦେଲି। ଆଉ ତିନିଟା ଆଲୁକେ ମୁଇଁ ସିଝେଇ ଦେଇଥିଲି, ସେଟା ତାର୍ ଉପରେ ଚିଟକି ଦେଇଛେଁ। ଆଲୁ ଦେବା ଦ୍ୱାରା ଇଟା ସବୁ ବଢ଼ିଆ ସେ ମିଶି ଯାଏସି, ଯେନ୍ଥିର୍ ଲାଗି କି ଆମର୍ ଅଣ୍ଡାରେ ସବୁ କୋଟ୍ ହେଇଯାଏସି ଭଲ୍ସେ, ଆଉ ତାର୍ ଟେଷ୍ଟ ବି ବଢ଼ି ଯାଏସି। ଏଥିରେ ଟିକେ ଟିକେ କରି କରି ପାଣି ଦେମା, ଏକା ସାଙ୍ଗେ ପାଣି ନାଇଁ ଦେବେ, ନାହେଲେ ପାଣିଆ ହେଇଯିବା। ଇତାର୍ ବେଟରଟା ଟିକେ ମୋଟା ରହିଲେ ହିଁ ଅଣ୍ଡାରେ ତାର୍ ଉପରେ ରହେବା, ନାହେଲେ ଛାଡ଼ିଯିବା ସେଥିରୁ। ଦେଖୁନ୍, ତାର୍ପରେ ମୁଇଁ ଅଣ୍ଡା ସିଝେଇ ଦେଇଛେଁ 15ଟା, ତାର୍ ଚୋପା ଛଡ଼େଇକିରି ମୁଇଁ ଦୁଇ ଦୁଇ ଫାଲ୍ କରିଦେଇଛେଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ତାପରେ ମୁଇଁ କଢ଼େଇ ବସେଇଦେଲି, ସେଥିରେ ତେଲ ଦେଇଦେଲି, ରିଫାଇନ୍ ତେଲ ଛାଣବାର୍ ଲାଗି। ତେଲକେ ଟିକେ ଗରମ ହେବାକେ ଦେମା, ଆଉ ତେଲ ହାତ ହେଇକରି ସେ ଅଣ୍ଡା ଫାଲ୍ ସେ ବେସନରେ ଏନ୍ତା ବୁଡ଼େଇ କରି ଆମେ ଗରମ ତେଲରେ ଦେମା। ଦେଖୁନ୍, ଏନ୍ତା କରି ଧରବେ ଆଉ ଏନ୍ତା ଛାଡ଼ବେ। ହଁ, ଦେଇଦେମା ଏନ୍ତା। ଏଇଟା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଥରେ ଏଇ ପ୍ରୋସେସରେ ବନେଇକିରି ଦେଖବେ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗୁଛେ ଯେ। ଦେଖୁନ୍, ସବୁ ଦେଇ ସାରଲା ପରେ ଫ୍ଲେମ୍ଟା ଟିକେ ମିଡ଼ିୟମ୍ କରିଦେବେ। ପୁରା ହାଇ ଫ୍ଲେମ୍ରେ କଲେ ଏଇଟା ଉପରଟା ପୁଡ଼ିଯିବା ଆଉ ଭିତରଟା କଞ୍ଚା ରହିଯିବା। କିନ୍ତୁ ଗରମ ତେଲରେ ହିଁ ଦେବେ, ତେଲ ଗରମ ନାଇଁ ହେଲେ ନାଇଁ ଦେବେ। ବେସନରେ କଲା ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି ଆଉ ଦେହର୍ ଲାଗି ବି ହେଲ୍ଦି। ଦେଖୁନ୍, ଏନ୍ତା କରି ସବୁ ଗୁଟେ ଗୁଟେ କରି ଦେଇଦେମା। ତାକେ ଟିକେ ଭଲସେ ହେବାର୍କେ ଦେମା ଆଉ ତାପରେ ଯାଇକିରି ଆମେ ଉଲ୍ଟାମା। ଗୁଟ ଗୁଟ କରି ଏନ୍ତା ଉଲ୍ଟେଇ ଦେବେ। ଯେନ୍ମାନେ ନନଭେଜ୍ ଖାଏସନ୍ ତ ସେମାନଙ୍କୁ ବହୁତ ଭଲ୍ ଲାଗ୍ବା ନିହାତି। ଦେଖୁନ୍। ଆଉ ଯେନ୍ମାନଙ୍କୁ ମୋର୍ ରେସିପି ଭଲ୍ ଲାଗୁଛେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ନିଶ୍ଚୟ କରବେ, ଭୁଲବେ ନାଇଁ। ଦେଖୁନ୍, ଏନ୍ତା କେତେ ସୁନ୍ଦର ଦିଶଛେ। ଆର୍ ମିଡ଼ିୟମ୍ ଫ୍ଲେମ୍ରେ ହିଁ ଏନ୍ତା ତାକେ ଟିକେ ସିଝବାର୍ ଲାଗି ଦେବେ। ଅଣ୍ଡାଟା ତ ସିଝି ଯାଇଛେ, ବେସନ ଆଉ ବେସନର ଘୋଲଟା ଆମର୍ ଭଲସେ ଟିକେ ସିଝବାର୍ ଦରକାର। ତାପରେ ସବୁ ଛାଣି ଦେଲା ପରେ ମୁଇଁ ପ୍ଲେଟ୍କେ କାଢ଼ି ଦେଇଛେଁ। ଇଟା ପିଆଜ୍ ଆଉ ଟମାଟୋ ସସ୍ ସାଙ୍ଗେ ମୁଇଁ ସର୍ଭ କରୁଛେଁ। ତାର୍ ଉପରେ ଧନିଆ ପତ୍ର ଟିକେ ଦେଇଦେମା। ରେଡି ହେଇଗଲା ଆମର୍ ଏଗ୍ ପକୋଡ଼ା। ଇଟା ପୁରା କ୍ରିସ୍ପି ବନିଛେ। ଇଟା ଆମେ ସନ୍ଧ୍ୟାର ସ୍ନାକ୍ସ ସାଙ୍ଗେ ଖାଇଲେ ବହୁତ ଭଲ୍ ଲାଗ୍ବା। ଏନ୍ତା କରି ଥରେ ବନେଇକିରି ଦେଖବେ। Thank you.